ଜୁହାର, ଜୟ ମା ସମଲେଇ। ଆର୍ ମୋର୍ ଆଡ଼ୁ ସବକେ ନୂଆଖାଇ ଜୁହାର। ଆର୍ ଗାଇସ୍, ମୁଇଁ ଆସିଛେଁ ଯେନ୍ଟା କି କୁରେପଥର ଟୁଲି, ଯେନ୍ତି କି ଆମେ ନୂଆ ଖାଇସୁଁ। ଆର୍ ଏଇଦି ଦେଖ, ତ ଟୁଲି ସାର୍ନି ନା, ସେଟା ଅଛେ ଛୋଟିଆ ଗଛଟେ ଆମର୍ ଖେତ୍ ଆଡ଼େ। ତ ମୁଇଁ ଟୁଲି ଆସିଥିନି, ଆରୁ ଇଟା ଟୁଲି ସାର୍ନି ନା। ତ ଏଥି ଇଛନ୍ ନି କରି ଟିକେ ସାଫ୍ ସୁତର୍ କରି ବୋଲେ ଧୁଆ ଧୁଇ କରି କରି ନୂଆ ନୁଇ ଖାଏମୁ ଆରୁ ଗାଏମୁ। ତ ଗାଇସ୍, ସେଟା ତ ଟୁଲି ଦେନି। ଆର୍ ତମେ ମାନେ କେନ୍ତା କରୁଛ? ତ କହବ, କମେଣ୍ଟ କରବ ଯେ କେନ୍ ମାନେ ଟୁଲି ଯାଇଥିଲେ ପତର୍ କି କେନ୍ ମାନେ ଘିନି କରି ଆନଲ ନା, ତ ଟିକେ କମେଣ୍ଟ କରବ, ମୁଇଁ ଜାନବାକେ ଚାହୁଁଛେଁ। ତ ଆମର୍ ଖେତ୍ ନେ ଗଛ୍ ଅଛେ, ତ ମୁଇଁ ଇଟା ଟୁଲି କରି ଏଖା ନଉଛେଁ। ତ ଗାଇସ୍, ଦେଖିଥା, ଭିଡିଓ ନେ ଲାଇକ୍ କରିଥା। ତ ମୁଇଁ ଫାଇନାଲି ଇଟା ଗାଧବା ଲାଗି ଆମର୍ କୁଆଁକେ ଆସିଛେଁ। ଆରୁ ଏବେ ଗାଧି ଗୁଧା କରି ରେଡି ହେବାର୍ ଅଛେ। ଆର୍ ଗାଇସ୍, ତ କେନ୍ତା ଚାଲିଛେ ତମର୍ ନୂଆଖାଇ? ଆରୁ କେନ୍ତା ଏନ୍ଜୟ କରୁଛ, ଟିକେ କମେଣ୍ଟ କରବ। ଆରୁ ମୁଇଁ ଗାଧୁଛେଁ, ଗଲେ ଗାଧି ଆସିଛେଁ, ତୁମକେ ଦେଖଉଛେଁ ଆମର୍ ଇ ଯେନ୍ କୁଆଁ ହେବାର୍ ରାସ୍ତା। ଖେତ୍ ନେ ଏକା ଅଛେ ନା ଆମର୍ କୁଆଁ। ତୁମକେ ବ୍ୟାକ୍ କ୍ୟାମେରା ଦେଖଉଛେଁ, ଦେଖ ଧାନ୍ ଡୁଲି ମାନେ ଅଛେ। ଆରୁ ଇ ସାଇଡ୍ କେ ଇଟା କୁଆଁ ଯିବାର ରାସ୍ତା ଇଟା। ଇଟା ଗୁଟେ ଧାନ୍ ଡୁଲି ଛୁଏଁ, ଡୁଲି ମାନେ ଏକା ଅଛେ। ଧାନ୍ ବି ଇଥର ଭଲ୍ ହେଇଛେ। ଏଇଟା ଦେଖ, କେତେ ସୁନ୍ଦର ହେଇଛେ ଧାନ୍ ବି। ଆର୍ ଏଇଟା ଆମର୍ ବମୁର୍ ଗଛ୍, ଏଇଟା ଲିମ୍ ଗଛ୍, ଶାଗୁନ୍ ଗଛ୍ ମାନେ ଅଛେ ଏଇ ଲଗେ। ଆର୍ ଦେଖ, ପୁରା ହାୱା ଆସୁଛେ ମସ୍ତ, କଡ଼ା ଲାଗୁଛେ। ଆର୍ ପାଖ୍କେ ପହଞ୍ଚି ଗନୁ କୁଆଁ। ଏନ୍ଦେ କୁଆଁ, ଆମର୍ ଦେଶୀ ସୁଇମିଂ ପୁଲ୍ ଦେଖ। ଠିକ୍ ଗାଧଲେ ମଜା ଗୁଟେ ଅଲଗ୍ ଲାଗ୍ସି। ଦେଖ। ଇଛନ୍ ଏଥି ପୁରା ଡେଗି ଡେଗି ଗାଧେଇ। ସେଟା ଫୁଲ୍ କେତେଟା ଫୁଟିଛେ। ଗାଇସ୍, ମୁଇଁ ପହଞ୍ଚି ଗଲି ଇଟା ଆମର୍ କୁଆଁକେ। ଆରୁ ଏବେ ଗାଧା ଗୁଧି କରବି ଆରୁ ଘର୍ ଯିବି। ତ ମୁଇଁ ଗାଧସି, ଭିଡିଓ ନେ ଲାଇକ୍ କରୁଥା। ଗାଧି କରି ପୁରା ଫାଇନାଲି ରେଡି ସାରିନି ଦେଖ। ଆରୁ ଏବେ ମା କାଁ କାଣା କରୁଛେ ଟିକେ ଦେଖମା ଯୁଁ। ଚାଲ ତ ଜଲଦି ଯିମା, କାଁ କାଣା କରୁଛେ ତ ଦେଖମା। ମା ଇଟା ଦେଖ ପିଠା ପୋଡୁଛେ। ତ ଇଟା ହଉଛେ ପିଠା, ଇଟା ଚୁଇଲ୍ ନେ ବନଉଛୁଁ। ଏନ୍ତି ହିସାବେ ଏଖା ବନା ଯାଏସି ଚଉଲ୍ କେ। ତ ଏନ୍ତି କରି କାହା କାହା ଘରେ ବନାସ ତ କମେଣ୍ଟ କରବ। ସବକର୍ ଘରେ ତ ଅଲଗ୍ ଅଲଗ୍ ଜିନିଷ୍ ଏକା ବନାସତ୍, ହେଲେ ଆମର୍ ଘରେ ଏନ୍ତି ଏକା ଚାଲସି ସବୁ ବର୍ଷ। ଆର୍ ଦେଖ, ଏନ୍ତି କରି ଏକା ବନାସୁଁ ସବୁ ବର୍ଷ। ଆର୍ ଇଟା ବନେଇ ବନା ସାରୁଛୁଁ ନା, ଏଛନ୍ ସରବା ନା, ଆର୍ ଟିକେ ଖାଲି ଗୁଟେ ଦୁଇଟା ଅଛେ, ତ ସରିଯିବା। ଏନ୍ତି କରି ବନେଇ ବନେଇ କରି ପୁରା ଖତମ୍ ହେଇଗଲା। ତ ଫାଇନାଲି ଇଛନ୍ ପୁରା ଖତମ୍ ହେଇଗଲା। ଆରୁ ଇଟା ଅଛେ ଯେନ୍ଟା କି ଚିହିରା ବାଜବାର୍ ଲାଗି ନୂଆ ଧାନ୍ କେ। ତ ଇଟାରେ ବସେଇଦେନୁ ନା। ଇଛନ୍ ଦେଖ, ପୁରା ଫାଇନାଲି ଭାଜୁଛୁଁ। ଇଟା ହଉଛେ ଆଁର୍ ଧାନ୍, ଯେନ୍ଟା କି ନୂଆ ଧାନ୍, ନୂଆ ଧାନର୍ ଚିହିରା କେ ଯେନ୍ଟା କି ଆମେ ନୂଆ ଖାଇସୁଁ। ତ ସେଟା ଇଟା ବନାବା ଲାଗି, କୁଡ଼ବା ଲାଗି ଇଟା ଭାଜା ହଉଛେ। ତ ଦେଖୁଥା କେନ୍ତା ଆଗକେ ଭାଜା ହଉଛେ ଯେ। ଭାଜଲା ପରେ ଇଟା ଧାନ୍ ଟିକେ ଲିଆ ଲିଆ ବାରି ହେଲା କି ଇଛନ୍ ଇଟା କୁଟେନ୍ ଥି କୁଟଲେ ଚିହିରା ହେବା। ତ ଧୀରେ ଧୀରେ ପୁରା ଚିହିରା ଏକା ହେଇଯାଏସି। ତ ଦେଖ, ପୁରା ଟିକେ ଜଷ୍ଟ ପରେ ପୁରା ଚିହିରା ଏକା ହେଇଯିବା। ଦେଖ, ଆସ୍ତେ ଆସ୍ତେ ପୁରା ହେଇ ଏକା ଯାଉଛେ। ଫାଇନାଲି ପୁରା ନୂଆ ଖେଇଦେନୁ। ତ ଗାଇସ୍, ତମେମାନେ କେନ୍ତା ନୂଆ ନୁଇ ଖେଇ ସାରଲ ନା କି ନି, କମେଣ୍ଟ କରବ, ଆର୍ କେନ୍ତା ଭଲସେ ଖେଲ ତ ମୁଇଁ ଜାନବା ଲାଗି ଚାହୁଁଛେଁ। ଆମେ ପୁରା ଭଲ୍ ହିସାବେ ଖେନୁ ଆର୍ ବହୁତ ଖୁସ୍ ଲାଗୁଛେ, ନୂଆ ନୂଆ ଲାଗୁଛେ। ହେଲେ ବର୍ଷା ଟିକେ ହେଇଯାଉଛେ। ମୋର୍ ଆଡ଼ୁ ସବକେ ହାର୍ଦିକ ହାର୍ଦିକ ନୂଆଖାଇର ଶୁଭେଚ୍ଛା। ସବୁ ନୂଆ ଖା, ନୂଆ ଦିଖ, ଆରୁ ଏନ୍ତି ସବୁଦିନ ମିଲିମିଶି କରି ଥା। ତ ଗାଇସ୍, ଭିଡ଼ିଓ ଲାଗି କରି ଥା, ଆଗକେ କାଣା ହେବା ଦେଖଉଛେଁ। ଆମେ ତ ନୂଆ ଖାଇଦେନୁ, ଆମର୍ ବଡ଼୍ ତିହାର୍ ଗୁଟେ ମାନିଦେନୁ, ବହୁତ ଖୁସ୍ ଲାଗୁଛେ ନୂଆ ଖାଇକରି। ଇ ନୂଆଖାଇ ଦିନ ଗୁଟେ ବି କେତେ ଲୋକର୍ ଲାଗି ବହୁତ ଖୁସ୍, ବୋଇଲେ ଖୁସିର୍ ଦିନ, ଆରୁ କେତେ ଲୋକର୍ ଲାଗି ଖୁସ୍ ନି ଥି କରି ବି ଖୁସ୍ ଥିବାକେ ପଡ଼୍ସି। କେନ୍ତା କି କେତେ ଲୋକ୍ ବାହାର୍ ସାଇଡ଼୍ ଯାଇଛନ୍, ଯେନ୍ଟା କି ଆମର୍ ମନକର୍ ଲାଗି କାମ୍ କରି, ତ ସେମାନେ ଘରର୍ କିଛି ପ୍ରୋବ୍ଲେମ୍କେ ନେଇକରି ବାହାରେ ରହିଯାଇଛନ୍। ସେମାନେ ଆସ୍ବାର୍ ନି କି କିଛି ନି, ନୂଆଖାଇ ବି ଖେଇ ନି ପାରବାର୍। କିଛି ପ୍ରୋବ୍ଲେମ୍ ଲାଗି ସେମାନେ ବାହାରେ ଏକା ରହିଯାଏସନ୍ ବରସ୍ ବରସ୍, ଯେନ୍ଟା କି ଆମର୍ ବି ହେନ୍ତି ଦାଦାମାନେ ଅଛନ୍, ବାହାରେ ବରସ୍ ବରସ୍ ରହିଯାଏସନ୍, ନୂଆଖାଇନେ ବି ସାଙ୍ଗେ ନି ଥାର୍। କାଏଁ କି ଏନ୍ତି ପ୍ରୋବ୍ଲେମ୍ ମାନେ ହେସି। ତ କାହାର କାଁ କାଁ ପ୍ରୋବ୍ଲେମ୍ ଅଛେ, ସେମାନେ ଏକା ଜାନବେ ତାକର୍ ମନର୍ କଥା, ଆମେ ତ କିଛି କହି ନି ପାରୁଁ। ତ ସେମାନଙ୍କର୍ ଲାଗି ବି ନୂଆଖାଇ ଜୁହାର୍, ଯେନ୍ମାନେ ବି ବାହାରେ ଅଛ। ଆମେ ତ ପୁରା ଘରେ ଅଛୁଁ ଆର୍ ଖୁସ୍ ନେ ଅଛୁଁ, ହେଲେ ସେମାନେ ଘରକେ ମିସ୍ କରୁଛନ୍, ଚାହିଁକରି ବି ଆସି ନି ପାରତ୍। କାଏଁ କି ଆସ୍ଲେ ବେଲେ ତାକର୍ ଯେନ୍ ପଏସା ପତର୍ କିଛି ଅଭାବ୍ ବି ହେଇଯିବା। ତ ସେଥିର୍ ଲାଗି ଯେନ୍ମାନେ ବି ଯାଇଛ, ସେମାନେ ଆସି ନେଇ ଏକା ପାରତ୍। ତ କାଣା କର୍ମା, ମା ସମଲେଇଙ୍କର କୃପାନୁ ଯେନ୍ମାନେ ବି ଯାଇଛନ୍, ସେମାନେ ପୁରା ଖୁସ୍ ଥାତ୍, ନୂଆ ନି ଖେଲେ ବି ସେନ ପୁରା ଖୁସ୍ ଥାତ୍। କହ ତ ରେ ମୋହନ। ଆର୍ ପରେ କହ ତ। ସିଧା କରି କହ।